ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ମୋହିନୀ ଶକ୍ତିର ବିଷୟରେ। ତ ବର୍ତ୍ତମାନ ଆମକେ କାଏଁଥିର୍ ଲାଗି ମୋହିନୀ ଶକ୍ତି ୟୁଜ୍ କରବାକେ ପଡୁଛେ, ଆଉ ଯଥା ଲୋକମାନଙ୍କୁ ବଶୀଭୂତ କରବାକେ ପଡୁଛେ କିମ୍ବା ସ୍ତ୍ରୀ ବଶୀଭୂତ କରବାକେ ପଡୁଛେ, ସେ ଜିନିଷର ବିଷୟରେ ଆଜି ଆମେ ଜାଣମା। ଦେଖୁନ୍, ତ୍ରେତୟା ଯୁଗରେ କାଣା ହଉଥିଲା? ସତ୍ୟ ତ୍ରେତୟା ଯୁଗରେ ଲେଡ଼ିସ୍ ମାନେ ଗୁଡ଼ଉଥିଲେ ପିଲାମାନଙ୍କର ପଛେ। ତ ଇ ସବୁ ଜିନିଷଟା ଦେଖିକରି ଦ୍ୱାପର ଯୁଗରେ କାଣା କଲେ କିନି, ରାଧା ଅଭିଶାପ ଦେଲେ କୃଷ୍ଣକେ, ଇଏ ଆଜିଠାରୁ ତମର୍ ଲେଡ଼ିସ୍ ପିଲାମାନଙ୍କର ମୋହିନୀ ଶକ୍ତିଟା ହ୍ରାସ ହେବା ଆଉ ସ୍ତ୍ରୀମାନଙ୍କର ମୋହିନୀ ଶକ୍ତି ବୃଦ୍ଧି ହେବା ବୋଲିକରି। ତ ସେଦିନ ଠାରୁ ଆମର୍ ପିଲାମାନଙ୍କର ମୋହିନୀ ଶକ୍ତିଟା ହ୍ରାସ ପାଇଲା ଆଉ ଟୁକିଲମାନଙ୍କର ମୋହିନୀ ଶକ୍ତିଟା ବୃଦ୍ଧି ହେଲା। ତ ସେଥିର୍ ଲାଗି ଆମେ ପିଲାମାନେ ଟୁକେଲମାନଙ୍କର ପଛେ ଯିବାକୁ ପଡୁଛେ। ତ ଆପଣମାନେ କାଣା କରବେ, ଯେକୌଣସି ରବିବାର କିମ୍ବା ଶନିବାର ଦିନ ଜ୍ୟେଷ୍ଠା କିମ୍ବା ପୁଷା ନକ୍ଷତ୍ର ହେଇଥିବ, ତେବେ ସେଦିନ ଯଥାବିଧି ହିସାବରେ ଶୁଦ୍ଧପୂତ ଭାବରେ ଆପଣମାନେ ଦେଖିପାରୁଥିବେ କଲା ଦୁଦୁରା, କଲା ଦୁଦୁରାର ତାର ମୂଲ ଆଣବେ ଶୁଚିମନ୍ତ ହେଇକରି। ତ ଆଉ ଆପଣମାନେ ଯେନ୍ନେକି ବି ଯିବେ, ସାଙ୍ଗେ ଗୁଟେ ତାର୍ ଚେର୍ ଟିକେ ନେଇକରି ଯିବେ। ତ ଆପଣମାନେ କାଣା କରବେ, ତ୍ରିଜଗତ ମୋହିନୀ ବଶୀଭୂତ କରିପାରବେ। ଯଥା କି ଆପଣମାନେ ଯାଉଛନ୍, ଗୁଟେ ମିଟିଂରେ ଯାଉଛନ୍ କିମ୍ବା କୋର୍ଟ କଚେରୀ ସ୍ଥାନକେ ଯାଉଛନ୍ ବୋଇଲେ ଆପଣମାନେ ସେ ଜାଗାରେ ଆପଣଙ୍କର ବଶୀଭୂତ କରିପାରବେ। ଆପଣଙ୍କର ଅଧୀନରେ କେନ୍ କଥା କହିପାରବେ ଲାଗ୍ବା, କିମ୍ବା ଆପଣମାନେ ଯାହାକେ ଯଦି ନିଜର ଅଧୀନ କରବାର୍ ଲାଗି ଚାହୁଁଛନ୍ କିମ୍ବା ସ୍ତ୍ରୀ ବଶୀଭୂତ କରବାର୍ ଲାଗି ଚାହୁଁଛନ୍ ବୋଇଲେ ବି ଆପଣ ଡାହାଣ ବାହୁରେ ପିନ୍ଧିକରି କେନ୍ ସ୍ତ୍ରୀ ଲାଗି ପ୍ରତି ଆପଣମାନେ ଉତ୍କୃଷ୍ଟ ହେବେ, ସେ ସ୍ତ୍ରୀଟା ବଶୀଭୂତ ହେବା। ତ ଏଥିରେ ଆପଣମାନଙ୍କର କିଛି ସନ୍ଦେହ କରବାର୍ ନାଇଁନ, ଆପଣମାନେ ଜରୁର ଟ୍ରାଏଲ୍ କରୁନ୍ ଆଉ ମୋହିନୀ ଶକ୍ତିରୁ ସୁଫଳ ଫଳ ପାଉନ୍। ତ ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ। ରହିଲି, ନମସ୍କାର।